ହାଏ ଫ୍ରେଣ୍ଡସ୍, ଆଜି ଆମେ ବନାମା ଆଲୁ ସୋୟାବିନ୍ ବଡ଼ି ତରକାରୀ। ଇଟା ମୁଇଁ ସୋୟାବିନ୍ ବଡ଼ିକେ ଗରମ୍ ପାଣିରେ ବତରେଇ ଦଉଛେଁ। ତାପରେ ଇଟା ମୁଇଁ ମସଲା କାଢ଼ି ଦଉଛେଁ, ହଲ୍ଦି ପାଉଡର୍, ଲଙ୍କା ପାଉଡର୍, ଜିରା ଧନିଆ ପାଉଡର୍ ଆଉ ଅଦା ରସୁନ୍ ପେଷ୍ଟ। ତାପରେ ଇଟା ଦେଖ, ଆମର୍ ବଡ଼ିଟା ପୁରା ବତରି ଗଲାନେ। ଏବେ ଆମେ ବଡ଼ିକେ ଭଲସେ ଟିକେ ଧୋଇଦେମା। ଦୁଇ ତିନ୍ ଥର୍ କରି ଆମେ ପୁରା ଭଲସେ ଧୋଇଦେମା। ମୋର୍ ଭିଡ଼ିଓ ଯାହା ଯାହାକେ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି, ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ, ଯେନ୍ତା କି ଆଉ ନୂଆ ନୂଆ ଲୋକ୍ ମୋର୍ ଭିଡ଼ିଓ ଦେଖିପାରବେ। ଏବେ ଦେଖ, ଏଟା ମୁଇଁ ଦୁଇ ଥର୍ କରି ଧୋଇ ଦଉଛେଁ ବଡ଼ିକେ। ଆଲୁ ସୋୟାବିନ୍ ବଡ଼ି ତରକାରୀ କାହା କାହାକେ ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ ବି କରିଦେବ। ଏଟା ଦେଖ, ମୁଇଁ ବଡ଼ିକେ ଧୋଇଦେଲି। ତାପରେ ଆମେ କଢ଼େଇରେ ତେଲ୍ ଟିକେ ଦେମା ଆଉ ବଡ଼ିକେ ଭାଜିଦେମା। ଭଲ୍ କରି ଭାଜ୍ବେ, ପୁରା ଲାଲ୍ କରି, ନାଇଁ ହେଲେ ତରକାରୀ ଟେଷ୍ଟ ନାଇଁ ଲାଗେ। ସୋୟାବିନ୍ ବଡ଼ିର ମତେ ସବୁ ପ୍ରକାର ଡିଶ୍ ବହୁତ୍ ଭଲ୍ ଲାଗ୍ସି। ଦେଖ, ଆମର୍ ସୋୟାବିନ୍ ବଡ଼ି ପୁରା ଭଲସେ ଭାଜି ହେଇଗଲା ଲାଲ୍ ଲାଲ୍ ହେଇକରି। ଏବେ ଆମେ କଢ଼େଇରେ ତେଲ୍ ଦେଇଦେମା। ତେଲ୍ ଗରମ୍ ହେଲା ପରେ ଆମେ ପିଆଜ୍ ପକେଇଦେମା। ପିଆଜ୍କେ ଟିକେ ଭଲସେ ଭାଜ୍ମା ଲାଲ୍ କରି, ଦେଖିପାରୁଥିବେ ଆପଣମାନେ। ତାପରେ ଆମେ ଇନେ ଯେନ୍ ମସଲା କାଢ଼ିଥିନା, ମସଲାକେ ପକେଇଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ଦେଖିପାରୁଥିବେ ଆପଣମାନେ। ମସଲାକେ ବି ପୁରା ଭଲସେ କଷିଦେମା ଆଉ ପାଣି ଟିକେ ବି ଦେଇଦେମା। ଦେଖିପାରୁଥିବେ ଆପଣମାନେ। ଏବେ ଆମେ ଇନେ କଲର୍ ଆସ୍ବା ଲାଗି କାଶ୍ମୀରୀ ଲାଲ୍ ମିର୍ଚ ପାଉଡର୍ ଟିକେ ପକେଇଦେମା ଆଉ ଭଲସେ ମିକ୍ସ କରିଦେମା। ଦେଖ, ମସଲା ବି ପୁରା ଭାଜି ହେଇଗଲାନା। ଏବେ ଆମେ ଟମାଟୋ ଦେଇଦେମା। ଟମାଟୋ ଦେଇକରି ଟିକେ ଭଲସେ ମିକ୍ସ କରିଦେମା। ଆଉ ସ୍ୱାଦ୍ ଅନୁସାରେ ଏନେ ଆମେ ନୁନ୍ ଟିକେ ଦେଇଦେମା। ଆଉ ଭଲସେ ମିକ୍ସ କରିଦେମା। ନେକ୍ସଟ ମୁଇଁ କେନ୍ ରେସିପି ବନାମି ଯେ ଟିକେ କମେଣ୍ଟ କରବ। ଆପଣମାନେ ଯେନ୍ଟା କହେବେ ମୁଇଁ ସେଟା ବନେଇ କରି ଭିଡ଼ିଓ ଛାଡ଼ିବି। ଦେଖ, ମସଲାଟା ପୁରା ଭଲସେ ଏବେ ଭାଜି ହେଇଗଲା। ଏବେ ଆମେ ଇନେ ପାଣି ଦେଇଦେମା। ଇନେ ମୁଇଁ ବଡ଼୍ ଗିଲାସ୍ରେ 1 ଗିଲାସ୍ ପାଣି ଦଉଛେଁ। ସେଟା ତମର୍ ଉପରେ ରହେଲା, ଆପଣକେ ଯଦି ଝୋଲ୍ ପସନ୍ଦ ତ ବେଶୀ ପାଣି ଦେବେ, ନାଇଁ ହେଲେ କମ୍ ଦେବେ। ଦେଖ, ଝୋଲ୍ ବି ପୁରା ଫୁଟିଗଲାନେ। ଏବେ ଆମେ ଇଟା ମୁଇଁ ଆଲୁ ସିଝେଇଥିଲି, ଗୁଟେ ସିଟି ମରେଇଥିନି ଆଲୁକେ, ଆଲୁ ଦେଇଦେମା। ତାପରେ ଏବେ ଆମେ ଇଟା ସୋୟାବିନ୍ ବଡ଼ିକେ ଦେଇଦେମା। ଆଉ ଭଲସେ ଟିକେ ମିକ୍ସ କରିଦେମା ଆଉ 5-10 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ମଝିରେ ମଝିରେ ଟିକେ ଟିକେ ଆମେ ଘାଣ୍ଟି ବି ଦଉଥିମା। ଦେଖ, କେତେ ବଢ଼ିଆ ଦିଶୁଛେ। ଆମର୍ ସୋୟାବିନ୍ ବଡ଼ିଟା ପୁରା ହେଇଗଲାନା। ଏବେ ଆମେ ଇନେ ଗରମ ମସଲା ପାଉଡର୍ ଟିକେ ଦେଇଦେମା। ଗରମ ମସଲା ପାଉଡର୍ ଦେଲେ ବହୁତ୍ ଭଲ୍ ଲାଗ୍ସି। ଦେଖ, ରେଡ଼ି ହେଇଗଲା ଆମର୍ ଆଲୁ ସୋୟାବିନ୍ ବଡ଼ି ତରକାରୀ। Thank you, bye. ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର୍ କରବ। Thank you.